ଆମର ଗୋପପୁରର ବଂଶୀଧାରୀ। ହଏ। ସେ ବଂଶୀ ଯେନ୍ ପୁର ପୁର, ପୁର ପୁର, ପୁର ପୁର ଯେନ୍ ଫୁକୁଥିସି। ତୋର ଦାନ୍ତ କାଁ ଗୋ? ମାମୁଁ ଗୋ, ଇ ମତେ କଲା କେନୁ ଡାକୁଛନ୍ କେଁ? ହଁ, ଦେ ପଲଉଛେ ବଇଁଶୀ ଧରିକିରି ବିଚରା। ହଁ, ଦେଖ ତ, ହେ ଲେଟ୍ରିନ୍ ଖୁମା ସିଧା ଦେ, ଖସ୍ ଖସ୍ ଉଡୁଛେ, ଡାକିଦେଲା। ମା ଗୋ, ତୁଇ ନଜର ବସୁ କାଁ ଗୋ ତିନ୍ ନାଥର ବା? ହଏ ଗୋ, କାଁ ହେଲା? ତୁଇ କଥାଟା ଶୁନତୁ ବଲେ ହେତା। ମା ଗୋ, ମତେ ରିସ୍ମି ନି କରବୁ। ମୋର୍ ଘରଟାକେ ମୁଇଁ ନାଇଁ ମାନେ ନା ଗୋ, ଆର୍ ଇଟାକେ ମାନମି କାଁ ଗୋ ମୁଇଁ? ହେଁ? କାଁ ବଏଲୁ ବଲେ ତୁଇ ନି ବୁଝି ପାରବାର୍ କାଁ ଗୋ? ଖସ୍ ଖସ୍ ପଲଉଛେ ବଏଲେ, ମୁଇଁ ବୁଢ଼ା ବୁଢ଼ୀ ହେଲେ ବି ମୋର୍ ଆଖିଟା ଜଲ୍ ଜଲ୍ ଦିଶୁଥିସି କେନ୍ତା ଯେ। ମାମୁଁ ଗୋ, ହାଡ଼େ ରସ ବଲଛୁ। ଇ ମତେ ସୁରୁ ପିଲା ଡାକୁଛନ୍ କାଏଁ? ଏ ମତେ ନୀଲମଣି ଡାକୁଛନ୍ କାଏଁ? ଏ ଦୂତୀ ଦୂତୀ ବାଲି ମତେ ବିନୋଦିନୀ। ହଏ ଗୋ, ଦୂତୀ ଦୂତୀ ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁଁ ଗୋ। ହେ ମତେ କଲା କେନୁ ଡାକୁଛନ୍ କାଏଁ? ହେ ମତେ ନୀଲମଣି ଡାକୁଛନ୍ କାଏଁ? ହେ ମତେ ବେନୁପାନି ଡାକୁଛନ୍ କାଏଁ? ହେ ଦୂତୀ ଦୂତୀ ବାଲି ମତେ ବିନୋଦିନୀ। ହେ ଗୋ, ଦୂତୀ ଦୂତୀ ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାମା ହେଇଦେବୁ। ଏ ମା ଗୋ। ଏହେ। ଜୁହାର ଗୋ ମା ଅଙ୍ଗନବାଡ଼ି। ହାୟ ଗୋ, ହାୟ ଗୋ, ହାୟ ଗୋ। ଜୁହାର ଗୋ ମା ଅଙ୍ଗନବାଡ଼ି। ବହୁତା, ମରୁତା, ଭାଲୁତା, ଚୁକୁତା। ତୋର ଭିତରେ ସାଜା ଉପରେ ଶାଢ଼ୀ। ଜୁହାର କରୁଛେଁ ତୋତେ। କରୁଥା, କରୁଥା, କରୁଥା ନା ଗୋ। ନୂଆ ନୂଆଟା ପାଇଲା ଦିନୁ ତୁଇ ବୁଢ଼ୀ ଗୋ। ପାଥରି ଦଉଛୁ ମତେ। ଏ ମା, ଖରାପ ଭାବଲ ଭାଇ। କେନେ ଚିହ୍ନ ରେ ଗୋର ପିଲାକେ? ଏ ମା। କିନା ଗୁଟେ ଧରିଥିବୁ ରେ ତୋତେ। କିନା ଗୁଟେ ଧରିଥିବୁ ଗୋ ତୋତେ। ନଡ଼ିଆ ରସ ନେବାକେ। କେନେ ଘିଚରେ ବୁଢ଼ା, ବୁଢ଼ା ସାରୁ କନାକେ। ଇ ମାମୁଁ ଗେ, ଏ ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମର୍ଡର, ହେ ଗା ମାମୁଁ, ରାତ ବିକାଲକେ ମର୍ଡର। ଇ ନାଇଁ କଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗା ମାମୁଁ, କଲା କାନୁ ରଙ୍ଗା ଧର। ଇ ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମର୍ଡର, ହେ ଗୋ ମାମୁଁ, ରାତ ବିକାଲକେ ମର୍ଡର। ନାଇଁ କଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କିଏ କିଏ ହେଇଥିଲେ କେନ୍ତା କରମି ବୋଲଛେ ହେ ପିଲା ନେ ହେଇ କରି। କେନ୍ତା କରମି ଜାନିଛୁ? ଇ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗା ମାମୁଁ, କାହାକେ ନାଇଁ ନ ଡର। ଇ ତାର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ଇ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗା ମାମୁଁ, କେ ନାଇଁ ନ ଡର। ତକ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ଏ କଥା ସୁନା ହେମି ଆଜି ଜାନି ଜାନି, ହେ କଥା ସୁନା ହେମି ଇଟା ଜାନି ଜାନି ମା। କାର୍ ଲାଗି ବୋଲୁଛୁ ଯେ? ହେ ଲାଇଟ୍ ଧରୁ ଲାଗି କଥା ସୁନା ହେମି? ଏ ଦେ। ମାମୁଁ ଗୋ। ହାୟ ରେ, ସତେ ମେ ନାଇଁ ପାରୁଛେଁ ଗୋ ଜାନି। ହାୟ ରେ, ସତେ ମେ ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଇଠାନେ ମୋର୍ କେ ଚିହ୍ନାର୍ କି ଜନାର୍ ଯିଆର୍ କି ଡାକିଦେବା। ହେ ଗୋପପୁରର୍ ଛୁଆ ବାବୁ, ବୁନ୍ଦା ବାବୁ, ତୁପା ବାବୁ, ଇତି ବି କାଏଁ ବୋଲୁଛେ? ଚାଲ୍ ତ ଯିମା ଚାଲ୍। ଯଦି ନାଇଁ ଡାକି ପିଲା ବୋଲବେ, ଆମର ହେ ବାରସୁନେ ଗାଁ ଛାଡ଼ି ଦେବୁ। ଏ ଅନ୍ଧାରାତି ମୁନେ ୟା। କେନ୍ତା? କାଁ ଲାଗି ଯିବୁ? କାଁ ହେଲା ଯେ ନାଇଁ ଯାଉ? ତମର ମାନଙ୍କର ସାଙ୍ଗେ ବାଟ ଚାଲଲେ ଖରାପ ଅଛେ ବୁଆ। କାଁ ହେଲା ଯେ? ଚାଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ହି ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ ଗୃହ ପିରତି। ଇ ପ୍ରବେଶ ହଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ବହଛନ୍ତି କୃଷ୍ଣ ମାୟାରେ, ଛାଡ଼ିଲେ ଗୃହ ବେପାର। ଆହା, ଏମନ୍ତ ସମୟେ ଦୂତିକା ବିୟୟେ ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ହେ ମା ଗୋ। ତୁଇ ନାଇଁ ବୁଝି ପାରବାର୍ ଗୋ ମାମୁଁ। ହଏ, ହେଟା ମୋର୍ ମା ବଏଲି। ଦେଖଲୁ ବା, ଦେଖଲୁ। ଇଟା ସେ ବାବୁ କାଁ ବଏଲି। ଓହୋ, ବାବୁ, ତାକର୍ ନାଁ ବାବୁ। ମା ଗୋ ବାବୁ, ହଇ କି କଳା କାହ୍ନୁ ବାପ ଧନ। ହେ କି ଦିଦି ସୟନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ। ନା ଗୋ, ଏତେ ରାତିରେ? ଯେତେର୍ କେ ମୋର୍ କାମ ପଡ଼ବା, ହେତେ ବେଲକେ କେନ ଡାକ ଦେମି? ଇଏ ମା, ହେନ୍ତା ହେଲେ ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ହଏ, ତୋର ଥୁତରା ଖୁଲବା ଦେଖୁଛୁ କାଁ? ତୁଇ ନା କେ ବୁଢ଼ାଟେ ଅଛୁ ଗୋ, ମୁଇଁ ଦେଖୁଛେଁ ଯେ। ଆଇଁ? ହଏ, ଖୁଲ ବେଲା ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହବ ଲାଗେ, ସାମାନ ପତର ଖୁଚେ ଦେ ଗୋ କକା। ତୁଇ ନି କହେବୁ ରେ କାଲ ମୁହାଁ ବିଣ୍ଡାଡ଼ିଆ। ଯେ ହେନ୍ତା ନି ମାମୁଁ, ଆତ୍ମା ଭିତରର କଥା ବୋଲୁଛେଁ, ପିଲା କେଭେ କେଭେ ନି ଡାକେ। ଆଜି ଏତ୍କି ରାତି କାଁ ବିପଦ ପଡଲା ବୋଲି ମୋର୍ ମନଟା ଘାରି ହେଇଯାଉଛେ ଦେଖ ତ। ଆହା। ହେତି ଲାଗି ପିଲାକେ କହୁଛେଁ, ଆଗ ଦୂତୀ ବୋଲି କିମ୍ପାଇ ଡାକିଲ? କେନ୍ ବହୁଟୁରି ଆବା କହ ତ ତୁଇ ଡାକିଛୁ ଯେ? ମୋର୍ ଡାକବାର କାଣା ଭୁଲ ହେଇଛେ ବୋଲେ କହ। ତୁଇ କାଁ ଜାନିଛୁ? ମାଗୋ, ସେ ଚେଙ୍ଗ୍‌ଠି ଆଛେ, ଯେନ୍‌କେ ବେଲେ ସେନ୍‌କେ, ଯେନ୍‌କେ ବେଲେ ଜାଣା ବେଲେ ତାଡ଼ା କରୁଛୁ। ମୁଇଁ ହଉଛେଁ ଛୁଆ ପିଲାର ମା, କଲି ଛୁଆ ପିଆ ଛୁଆ ଛାଡ଼ିକରି ଆଇଛେଁ। ତୋର୍ ମନକେ ନି ଲାଗିଥିତା ବୋଲେ ନି ଆଇଥିତୁ ମା, ତୁଇ ହେନ୍ତା ନି ହ। ଏ ମା। ଆଗ ମୋର୍ ଛୁଆକେ ଘା ଦେଖୁଥିବୁ। ଆଗୋ। ଦୁଇ ପଦ କଥା ହେସି ଆର୍ ପଲାମି ଭଟୋ ଭଟୋ ମା। ଆଗୋ ଦୂତୀ ବଲି କିମ୍ପାଇ ଡାକିଲ? ଅଧ ରାତିରେ କାଁ ବିପଦ ପଡସି, ତାର ବୁଆ ମତେ ଅମଛି ଦେଇଛେ କିନି। ଅମଛି ଦେଇଛେ ତାର ବୁଆ ବଲେ ମୁଇଁ ଟିକେ ଶୁନସି ତାର କଥା। ହଏ, ଅମଛି ବଲେ ଗାମଛା କାଁ? ଅମଛି ଦେଇଛେ, ତୁଇ ତାକେ ପୁଷବୁ ପାଲବୁ ଦେଖବୁ, ଟିକେ ନଜର କରବୁ, ନାଇଁ ମାନେ ବସି। ମାମୁଁ ଗୋ, ଆଗୋ ଦୂତୀ ବଲି କିମ୍ପାଇ ଡାକିଲ? ଏ ଦୂତୀ ବଲି କିମ୍ପାଇ ଡାକିଲ ନା? ଇଟା କାଣା କଲ ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ନା। ମତେ ମାରି ଦେଲ ଗୋ, ଇ ମା ଗୋ, ଇ ମା ଗୋ। ଆଦେ ବାହା ଦିଆଡ଼େ ଅଛେ। ମତେ ବଲେ ବଢ଼ା ଲୁଭେ ହେସି, ତାର ବୁଆ ମାକେ ପଚରେ ନାଇଁ ପଚରେ, ମତେ ପଚରାସି। ମାଗୋ, ଏହେଦେ ନାଇଁ ପଡ଼ିଥିଲା, ମୁଡ୍ ଠେସି ହେଇ ପଡ଼ିଥିଲି, ନାଇଁ ଧରିଥିଲେ ଦେଖ ତ। ତିନ୍ ଥର ଜୀବନ ମଚା ଲାଗୋ ଇ ବିଚରା। କାଁ ନାଇଁ ତାକେ ଖାଇକିରି ନାଇଁ ଖୁଆବୁ, ଇ ଖାଇକିରି ନାଇଁ ଖୁଆବୁ, ଖୁଆଇକିରି ନାଇଁ ଖାଇବୁ ବୋଲଛେ। ମାମୁଁ ଗୋ, ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା କଲ ଗୋ? ମତେ ମାରି ଦେଲ ବା। ମାମୁଁ ଗୋ, ତୁମେ ରଜା ଘରର ପିଲା ଗୋ, କାଣା ତୁମର ଋଣା ହେଲା ବା? ଏ ତୁମେ ରଜା ଘରର ପିଲା ଗୋ, ହେ କାଣା ତୁମର ଋଣା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ? ଆଇ, ଆଇ। ନି ଖାଇବାର ବୋଲୁଛି। ଏବେ ଶୁଖି ଗଲ ବୋଲଛ, ଏ ସୟନୀ। ନି ଡାଙ୍ଗ ଦିଛେ ଦେଖ, ଆଘର ଭଲିଆ ତୁନି ଟିକେ ଶୁଖିଛେ କାଁ ଗୋ? ଶୁଖିଛେ କି ନାଇଁ? ତମେ ମାନେ ତ ଦେଖିଛ। ଏବେ କେନ୍ତା ତୁମେ ଶୁଖି ଗଲ, ଥିର୍ ଟିକେ ଟିକେ ବି ନାଇଁ ପିଇବାର। ସୟନୀ, ଖାଇକରି ଉଠଲେ ମତେ ଭୋକ୍ ନି ଲାଗବାର, ଶୁଇକରି ଉଠଲେ ଝୁମରା ନି ଲାଗବାର। କାଣା କେ ଝୁମରା ଲାଗବା ଇ ତାର ଆଖିରେ? ହେଁ? ତୁଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ମରୁଛେ ଦେଖୁଛେ ସବୁବେଲେ। ଆଦେ ଆମେ ଠୁକା ଠୁକା ହେଇ ବଇଛନ୍ ଆମର ଗାଁ ମାରେ ଯେ କାହାକେ କାଣା ହଉଛେ କାହାକୁ? ଇ ତାକେ ଯେତେ ନି ଅଟୁଛେ ଯେ। ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ, ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ମାମୁଁ ଗୋ, ପଡ଼ିଅଛେ କାଁ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ମା। ପଡ଼ିଅଛେ କାଁ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ମା। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ମତେ ମାରି ଦେଲ ଗୋ। ନାଗା ବାବୁ ଗା। ଏ ମାଗୋ, ଏ ମାଗୋ। ଆଇଁ, ଇଆଡ଼େ ଅଛେ। କେନ୍ତା ଚେହେରା ଫୁଟେଛେ ବାବୁକେ ଦେଖ। ମାଗୋ, ଇ ଦିନେ ଦୁଇ ଦିନ ଖାଇଦେଲେ ବି ଦିହି ପାନ୍ ବଢ଼ି ଯାଉଛେ ନି। କୁନା, ଇଟା ସେ କୁନାକେ ଦେବେ। ହେ, ମା ଗୋ କୁନା, ମା ପରା କୁନା ବେଗ ମୁନା। ଯେ ହେନ୍ତା ନେ ମାମୁ ଗୋ, ଇ ପିଲା କେନ ମତେ ବୁଝି ନାଇଁ ପାରେ, ସୁଝି ନାଇଁ ପାରେ। ମୁଇଁ ପିଲାର କେତେ ଚିନ୍ତା କରସି ଜାନିଛୁ? କେନ୍ତା? ହେ, ମୋର ଛୁଆ ଜୁଡ଼କ ଦେଖସି ଯାହା, ତାକେ ଗୁଟେ ଆଖିରେ ଦେଖସି ତାହା ଜାନିଛୁ? ଓହୋ। ଆଗ ତୁମ କାର୍ଯ୍ୟ କରିବାରେ ମା, ହେ ଜନ୍ମ ମୋର ମର୍ତ୍ତ୍ୟପୁରେ ଗୋ। ଏ ତୁମ କାର୍ଯ୍ୟ କରିବାରେ ମା, ଜନ୍ମ ମୋର ମର୍ତ୍ତ୍ୟପୁରେ ଗୋ। ବୋଲି କହ ବଲେ ପଞ୍ଚାନନ, ବୋଲି କହ ବଲେ ପଞ୍ଚାନନ ମୋହନ, ମତେ ମାରି ଦେଲ ଗୋ, ମତେ ସାରି ଦେଲ ମା। ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣି ତୁଲେ ମୁଇଁ। ଆର୍ କରି ନାଇଁ ରାସ ଆଜ ଦେବର୍ଷ ଦୂତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ? ହଇ କି କଳା କେନେ ବାପ ଧନେ। ଆଜି ଗୁଟେ ତମକୁ ମନର କଥାଟେ କହେବା ଲାଗି ଡାକିଛେ ଗୋ। ଇଏ ମା, ତୁମର ମନର କଥା କହେବ? ହଁ ସଜନୀ। ଏ ବା, କାଣା ହେଇଛେ କି? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ। କାଁ ହେଲା, କାଁ ହେଲା? ମଝା ନଦୀରେ ମୁଇଁ ହୁଲି ଯିବାର ଉପରେ ଅଛେ ସଜନୀ। ମଝା ନଦୀରେ? ହଁ। ତତେ ଠିକ ହେଇଛେ, ତତେ ପାଏ, ମା ପର। ମୁଇଁ ଯାହା ବି ଖାଇ ନାଇଁ ପାରେ ସଜନୀ, ମତେ ପାଏ ଦେବ। ଆରେ ତାକେ ଅଧା କେଜି ଦେବାର, ତମେ କେଜେ ନେବ? ଇ ଭେବାର ପୁଅ ହେତି ଲାଗି ବସି। ଇଟା କାଣା ଭାଗବଟା କରିଛେ ଯେ କେଜି କେଜି କାଁ ତମକୁ ତତେ ପାଏ, ତତେ ପାଏ ବୋଲଛ ସେ? ତତେ ପାଏ ବୋଲେ ତୁଇ ନାଇଁ ବୁଝି ପାରବା। ତତେ ଠିକ ହେଇଛେ, ଠିକ ହେଇଛେ ବଚା। ମା ପର ରାମଟିଙ୍ଗା ଲୋ ରଜା ଘର ପିଲା, ତାର ବୁଆ ମାକେ ଦୁଇ ଗଡୁ ପାନ କି ବାଲ୍ଟିନେ ପାନ ଅନେକ କରତେ, ଚବଲ ଚବଲ ରୁକି ହେଇ ଦେତା, ପାଉଡର ସିନ୍ଦୁର ମାଖି ଦେତା, ଏ ଟାଇପରେ କିନ୍ଦରୁଥୁତା। ସଜନୀ, ମୁଇଁ ବୁଡ଼ି ବୁଡ଼ି ନି ଗାଧଲେ ମତେ ହାୟ ନି ଲାଗେ। ବୁଡ଼ା ପାନ ଗାଧି। ଆମେ ଝିଟି ହେଇକିରି ଗାଧି ନି ଜାନେ ଗୋ। ତାର ମା ହେନ୍ତା ବହୁଟୁରି ଗଞ୍ଜା ବୁଡ଼େଇ ବୁଡ଼େଇ କରି ଗୁଧେଇଛେ। ସଜନୀ, କାହିଁ ଯେ ଜାନଛ? କାଣା ଗୋ ମା? ଆଗୋ ଦୂତିକା ମୋର ଲହରୀ ଲତା, ଗଜ ମୁକୁତା ଗୋ, ଗଜ ମୁକୁତା। ହଏ, ହଏ। ଆରେ ଦୂତିକା ମୋର ଲହରୀ ଲତା, ଗଜ ମୁକୁତା ଗୋ, ମାନ ମୋର କଥା। କେ ବା, କାଣା ଗୋ ବା? ହେଲେ ଶୁନବ ବେଲେ କହେମି ଗୁଟେ ନା କଥା ଗୋ। ଏତ୍କି ଲୁକର ଭିତରେ କହେମି ଯେ ଶୁନ। ହଁ। ସଜନୀ, ଏ ତୁମେ ଶୁନବ ବେଲେ କହେମି ଗୁଟେ ନା କଥା, ଆର୍ ଦୂତୀ ଗୋ ମୋର ଲହରୀ ଲତା। ଶୁନମି ଗୋ ବା, ଶୁନମି ଗୋ ବା। ଶୁନମି ବସ, ଆର୍ କଲେ କଲେ ଫେନ୍ ମୁହଁ ମୋଡ଼ିକିରି ପଲେଇ ଯାଏ, ସେ ଭଲ୍ ନି ଲାଗେ ମତେ। ସଜନୀ, ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା। ଏ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା। ଏ ତୁମେ ଶୁନବ ବେଲେ କହେମି ଗୁଟେ ନା କଥା ଗୋ। ଏ ତୁମେ ମାନବ ବେଲେ କହେମି ଗୁଟେ ନା କଥା। ଦୂତୀ ଗୋ ମୋର ଲହରୀ ଲତା ରେ, ଦୂତୀ ଗୋ ମୋର ଗଜ ମୁକୁତା। ହଇ କି ସଜନୀ? ହଇ କି ବାପା? କେନ୍ତା ହେଇଛେ ଆଜିର ଘଟଣା ଜାନଛ? କେନ୍ତା ଗୋ ବା? ଆଗ ମୁଇଁ ଥିଲି କଦମ୍ବର ତଲେ, ଆର୍ ତୁମେ ଗଲ ଯମୁନା ଜଳେ ଗୋ, ଆର୍ ତୁମେ ଗଲ ଯମୁନାର ଜଳେ। ହେ ଜରକେ ଗଲାକେ ତୁମେ କଦମ ତଲେ ଥିଲ। ଦେଖୁଥା ଗୋ ତମକୁ କେତେ ଦୂର ଗଲେ ନ ବୋଲିକରି। ସବୁ ଦେଖୁଥ ଆମକୁ। ସବୁ ଦେଖୁଥା ଗୋ ସଜନୀ। ସଜନୀ, ଆଗ ମୁଇଁ ଥିଲି କଦମ୍ବର ତଲେ, ଆର୍ ତୁମେ ଗଲ ଯମୁନାର ଜଳେ ଗୋ, ଆର୍ ତୁମେ ଗଲ ଯମୁନାର ଜଳେ। ହେଲେ ଗୁଟେ କଥାଟେ, ତୁମର ଭିତରେ ଥିଲା ସୁନ୍ଦରୀ ନନୀଟେ, ଆର୍ ସୁନ୍ଦରୀ ରାନୀଟେ ଗୋ, ସୁନ୍ଦରୀ ଟୁକେଲଟେ। ଆଏ, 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 ଆଏ। ତୁମର ହେ ଆଠଟା ସଖୀ ଯେନ୍ ଗାଧି ନି ଯାଇଥିଲ, ହେ ତୁମର ଭିତରେ ଥିଲା ସୁନ୍ଦରୀଟା ଗୁଟେ ସୋର କର। ହେଟା ମୁଇଁ ଗୋ, ମୁଇଁ ଗୋ, ମୁଇଁ ହେଟା। ମୁଇଁ ବୋଲବାରଟା ଦେଖ ତ। ହେଁ? ଆମେ ଯେନ୍ ଆଠଟା ନଅଟା ଥିନୁ, ହଁ। ମାଗୋ, ସବେ ମୋରନୁ ବୟସରେ କମ୍ ହେବେ। ହେଲେ ମୋର୍ ମିତାନ୍ କିହେ ନି ଦିଶନ୍, କାର ଦାଁତ ବାହାରି ଯାଇଛେ, କାର ବାଲ୍ ବାହାରି ଯାଇଛେ, କାହାକେ କାଣା ହେଇଯାଇଛେ। ହଏ, ହଏ, ହଏ। ବିଶ୍ୱାସ କର ଗୋ। ଆର୍ ମୁଇଁ ହେ ଯମୁନା କଲୁ କେନ୍ତା ସେ ଦେଖୁଥାଇ, ତମର ସିଗନ୍ଧ ଦୁହି ଧାରା ପୁରା ବୋହି ଯାଉଥାଏ। ଏ ମା, ହେଟା ହେ ଛୁଆ ଲାଗି ଥଣ୍ଡା ହେଇଯାଇଥିଲା ଛୁଆକେ କିନି। ଓ, ଛୁଆକେ ଥଣ୍ଡା ହେଇଥିଲେ ତମକୁ ଡେଗି ଗଲା? ନାଇଁ ଡେଗି। କି ମାକେ ଥଣ୍ଡା ହେଲେ ଛୁଆକେ ଡେଗସି ହୋ? ତୁଇ କାଁ ଜାନିଛୁ? ଇ ଯେ କୁଟୁମ ବାଟୁମ କରୁଛେ ସେ ଯେ ଛୁଆଟା ମାକେ ଡେଗସି ଆର୍ ମାଟା ଛୁଆକେ ଡେଗସି। ଏ, ହେନ୍ତା କାଁ? ସଜନୀ, ଆଗ ତୁମର ଭିତରେ ଥିଲା ସୁନ୍ଦରୀ ନନୀଟେ ଗୋ, ସୁନ୍ଦରୀ ଭୁଆସେନଟେ। ହଁ ଯେ, କାଁ ହେଲା କହ? ଏ ଧନ, ମତେ ଦେଖି ପଦେ କଥା ନାଇଁ ହେଲା ଗୋ। ମତେ ଦେଖଲା ଆର୍ ମୁହଁ ମୁରିକିରି କଥା ପଦେ ବି ନି ହେଲା ସଜନୀ। ସେ ବହୁଟୁରି ଟିକେ କରି ଏନ୍ତା କରି ବି ନି ଦେଖଲା। ସଜନୀ, ମତେ ଟେରଚେଇ କରି ବି ନି ଦେଖଲା। ମତେ ନେଇ ଓରେ ଦିଥିତୁ, ଦୁତିକେ ଟିକେ କହିଦେ ବୋଲଥିତୁ। ସଜନୀ, ଆଗ ମତେ ଦେଖି ପଦେ ନାଇଁ ହେଲା କଥାରେ। ମାରିଦେଲୁ। ସେ ତ ମତେ ଦେଖି ପଦେ ନାଇଁ ହେଲା କଥା। ଦୁତି ଗୋ ମୋର ଲହରୀ ଲତା ଗୋ, ଦୁତି ଗୋ ମୋର ଗଜ ମୁକୁତା। ସଜନୀ, ମୁଇଁ କାଣା ଲଗ୍ ଠକୁଥାଇ ଜାନଛ? କାଣା ଗୋ ବା? ଆଗ ପଡ଼ିଗଲେ ଆମେ ଦୁଇଟା, ଆର୍ କହ ରାନୀ କେନ୍ତା ନାଇଁ ହେତା ରେ, ଆର୍ କହ ଧନ କେନ୍ତା ନାଇଁ ହେତା। ନାଇଁ, ନାଇଁ, କେନ୍ତା ହେତା? କେନ୍ତା ହେତା? ସୁଖା ଭୁଇଁ କାଦୋ ହେଇଯାତା, ପହ୍ଲା ରୁଇ ତ ଘାଇକି। ଏ ମା ଗୋ। ଯଦି ଆମେ ଦୁହି ଲୋକ ଗୋ, ହଁ। ବିହା ହେନୁ କି ଆମେ ଦୁହି ଲୋକ ଇଏ ସେଟିଂ ହେନୁ, ଶୁଆଶାରୀ ମେତାନ ଦିଶତୁ ଗୋ। ଏ ମା ଗୋ, ଶୁଆଶାରୀ। ଅଲୁଆ ଚଉଲ ଦେଖିଛ, ଅଲୁଆ ଚଉଲ? ଦେଖିଛେ। ଏଁ? ଦେଖିଛେ। ହେ ଗାଁ ଭିତରେ ଯାଉଥିଲେ, କାରରେ ଝି ଜୁଏଁ ସାରେ ହେଇଛନ୍ ରେ। ହେଇଛନ୍ ରେ। ଶୁଆଶାରୀ ମେତାନ ଦିଶଛନ୍, ଅଲୁଆ ଚଉଲ ମେତାନ ଦିଶଛନ୍। ଦିଶଛନ୍, ପଟଲ ବୋଲତେ, ହେଟା ଜମି ଲୋକ। ହଁ ତ, କହିଦେତେ, ହେମାନଙ୍କର ମରଣ ନାଇଁ ହଉଛେ, ପଟଲଟା ହିଁ ମରତେ। ଆଗ ପଡ଼ିଗଲେ ଆମେ ଦୁହିତା, କହ ରାନୀ କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା। ଏଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗୋ। ଏଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା। ଦୁତି ଗୋ ମୋର ଲହରୀ ଲତା। ଏ ତୁମେ ମାନବ ବୋଲେ କହେମି ଗୁଟେ ନା କଥା ଗୋ। କହିଲା ଗୋ ବନମା ହେଲେ ଟିକେ। ଏ ତୁମେ ଶୁନବ ବୋଲେ କହେମି ଗୁଟେ ନା କଥା। ଦୁତି ଗୋ ମୋର ଲହରୀ ଲତା। ହେ କି ସଜନୀ? ହେ କି କାକା? କାସେ ବୋଲମି? ବାପା, ବାପା, ବାପା। ଯେ, ମୁଇଁ କାର କଥା ଏଇଟା କହେନି ଜାନଛ? କାର କଥା ଏଇଟା? ଆଜି ଯମୁନା କୂଳେ କଦମ୍ବ ମୂଳକରେ ଯେନ୍ ଗାଧି ଯାଇଥିଲ, ତୁମର ଭିତରେ ଯେନ୍ ଥିଲେ ସେ ମୋର ରାଧା ମାଇ। ଓ, ହେ। ହେ ମୋର ମାଇର କଥା କହୁଛେ ସଜନୀ। ହେ ମା ପରେ ଟେରିର କଥାରେ ଘାଟି ହଉଛୁ। ଟେରି ନି ବଲବ। ଟେରି ପରେ ନାଇଁ ବୋଲେ, ଏନ୍ତା କରି ଦେଖସି ଚାହିଁ ଗଲେ। ଆଜିକାଲି ଷ୍ଟାଇଲ ଗୋ ଏନ୍ତା କରି ଦେଖବାରଟା। ମା ଗୋ, ଷ୍ଟାଇଲ ପରେ ଏନ୍ତା କରି ଦେଖସନ୍। ଯେ ସଜନୀ, ସେ ମୋର ମାଇ ଘରକେ ଖାଜ, ଆର୍ କହେବ ତୁମର ଭଞ୍ଜାକେ ଜର ଆନୁଛେ, ଆର୍ ଟିକେ ଦେଖିକିରି ଆସବ ବଲବ। ଯଦି କାଁ ଜର ହେ ବଲବା? କାଁ ଜର ବେଲେ ଜର ହଉଛେ ବଲବ। ହେବା କି ନାଇଁ ଯେ କି ଜାନେ ବଲମି। ହଁ। ଯେ ଯିବାଟା ଯାଇତି। ହଁ। ହେଲେ ବା, ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନା। କେଭନୁ ଗୋ? କେଭନୁ ବେଲେ 6 ମାସ ହେଲାନ। 6 ମାସ ହଉଛେ? ହଏ, 6 ମାସ ହେଲାନ। 6 ମାସ, 6 ମାସ ହେଲାନ। 6 ମାସ? ହଏ। କୋ 6 ମାସର କଥା କାଁ ଗୋ ହେଟା? ଆଁ? 6 ମାସ ଗୋଟେ କାଁ ଟାଇମ ହେଇଛେ? ବର୍ଷେ, 2 ବର୍ଷ, 4 ବର୍ଷ ଯଦି ହେଇଥିତା ଛାଡ଼ବାର ବଏଲେ, ସେ କାମଟା ପାସରି ଦେଲ ନା ବଲତ। ଇ ମାତ୍ର 6 ମାସ ହେଇଛେ ତ? ହଏ। ହଁ, ଚିନ୍ତା ନି କର, ଭୁଜଦା ଅଛନ୍ ହେతుର ଲାଗି। ଆର୍ ଯଦି ବି ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ଭଞ୍ଜା ନାଇଁ ଚଲେ ବୋଲୁଛ? ଚଲବା। କିଏ କହିଲା ନାଇଁ ଚଲେ? ସମସ୍ତେ ଜାନିଛନ୍ ନାଇଁ ଚଲେ ବୋଲିକିରି। ଦେଖ, ମାଇ ଭଞ୍ଜା ପରେ ନି ଚଲେ। ନି ଚଲେ। ଆରେ ଇତାର ବୁଆ ଇତାର ନନାକେ ରଖିଛେ, କେନ୍ତା ଚଲଲା? ଜାଗା! ତାର ବୁଆ ପରେ ତାର ନନାକେ ରଖିଛେ। ହଏ। ହଁ? ସନ୍ତୋଷକେ ପଚରେ ଦେଖ, ତାର ବୁଆ ତାର ନନାକେ ରଖିଛେ। ନାଇଁ, ନାଇଁ। ଆଗୋ, କଥାଟେ କହମି କା? କାନା କଥାକେ କହେବୁ? ଧାନ ବୁନବ ଗୁଞ୍ଜି, ହଁ। ମାହାନ୍ତି କବ ଭାଞ୍ଜି। ମା ଗୋ, ବନେ କହୁଛେ ଗୋ, ତିନ୍ ନାଥର ବାଇ, ତାର କଥା ମାନୁଛୁ ତି? କୁକୁରା ଖାଇବ ପୁଇଁ। ହେଁ? ମାହିତି ରଖବ ମାଇ। ହେଁ? ଗାଡ଼ି ବସବ କୁଟି। ହେଁ? ଆରେ ମାହିତି ରଖବ ଛୁଟି। ଦେଖୁଛୁ କାଁ? ବଏଲେ ପଲେଇ ନାଇଁ ପାରେ ବଲ୍। ବାବୁରେ, ତ ସଖା ସଜନୀ, ତୁମେ ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ ଚଲେ, ନାଇଁ ଚଲେ ବୋଲଛେ। ଆରେ ତାର ବୁଆ ତାର ନନା କେନ୍ତା କରି ରଖିଛେ ଜାନଛ? କେନ୍ତା କରି ରଖିଛେ? ତାର ନନାକେ ପଠେଇଥିଲେ ବରଗଡ଼ ଗୋ। ହଁ। ତାର ମାମୁଁ ଟ୍ରାକ୍ଟର, ହଁ, ତାର ନନାକେ ପଠେଇଥିଲେ ତ ବରଗଡ଼। ବଏଲେ ତାର ମାମୁଁ ଟ୍ରାକ୍ଟର ଡ୍ରାଇଭର ଥିଲେ। ହେ କେନ୍ତା ଚାଷରେ ଆକ୍ସିଡେଣ୍ଟରେ ଖରାପ ହେଇଗଲେ। ଛୁଆ ପୁତା ନେଇ ହେଇଥାରି, ତାର ବୁଆ ଗଲା ଆର୍ ତାର ନନାକେ ଧରିକିରି ଆନିଛେ, ଘରେ ରଖିଛେ, ଖୁରି ଗିନା ମାଜିକିରି ଖାଉଛେ। ଇ ଭକୁଆ ମତେ କହେଲା, ପିଲା, ମୋର୍ ବୁଆ ଧରି ଆଲା ମୋର୍ ନନାକେ ବଏଲା। ବଏଲେ ମୁଇଁ କେନ୍ତା କଥାଟେ କହୁଛି ରେ ଭାଇ? ଏ ମା ପର ଉଲୁ, ପତର ତୁଲୁର କଥାକେ ଗୋଠେଇଛୁ ତୁଇ। ଛି, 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 ଛି। ଯେ ସଜନୀ, ବିନ ମେଘକେ ବର୍ଷି ଯାସି ପାନି ମୋର୍ ପୁଟକି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ମତେ ପୁଟକି ପୁଟକି ନି ବଲବ ଗୋ ବୁଆ। କାଁ ବଲବ? ଇଥର ମତେ ଅଲଗା ନାଁ ଦେଲେ ଆମର ଗାଁ ମାଥି। କାଁ ବଲି? ମତେ ବାଙ୍ଗରି ବଏଲେ। ଆଚ୍ଛା, ହଉ, ଇଥର ତମକୁ ଦାମରି ବଲବ। ହେ, ଦାମରି। ହଁ ଗୋ। ବାଙ୍ଗରି, ବାଙ୍ଗରି। ବାଙ୍ଗରି, ବାଙ୍ଗରି, ଦାମରି ଏକେଟା। ଦେଖୁଛୁ। ଗୁଟେ ସୁରେ ତ ଯାଉଛେ। ସଜନୀ, ଆର୍ ବିନ ମେଘକେ ବର୍ଷି ଯାସି ପାନି ମୋର୍ ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ବିନ ମେଘକେ ବର୍ଷି ଯାସି ପାନି ମୋର୍ ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୁତି ଯିବ ରାଧାପୁର, ବା ପିର୍ତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାପୁର, ବା ପିର୍ତି ଅଛେ ବୋଲି ନାଇଁ କରବ ପର। ଛଲ କରୁଛେ, ଆରେ ଛଲ କରୁଛେ ଯମୁନା ପାନି ମୋର୍ ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନା ପାନି ମୋର୍ ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ସଜନୀ, ମାଇ ଭଞ୍ଜା ନାଇଁ ଚଲେ ବୋଲଛ। ଆଗ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ହଁ ଗୋ ବା। ଆର୍ କାଣା ହେଇଛେ ଜାନଛ? କାଇଁ ନା? ଆଗ ତ୍ରେତୟାରେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବଏଲେ? ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଁ କି ସ୍ୱାମୀ? କେନା ସ୍ୱାମୀ? ତୋର ବୁଆ ଥୁତନା ନା ସ୍ୱାମୀ। ସ୍ୱାମୀ ବଏଲେ ତୁଇ ନି ବୁଝି ପାରୁ ଗୋ। ପିଲାର ସାଙ୍ଗେ ଆମେ ପତି ଆର୍ ପତ୍ନୀ। ତ୍ରେତୟା ଯୁଗେ ହେଟା ହେଇଥିନା। ଯେତେବେଲେ କି ଅଶ୍ୱମେଧ ଯଜ୍ଞ କଲେ ରାମଚନ୍ଦ୍ର, ହଁ। ତେଣୁକରି ସୀତା ନି ଥାରି ଯେତେବେଲେ କି ସୁବର୍ଣ୍ଣ ଅଣାଗଲା, ହଁ। ଜୀବନ୍ୟାସ ମନ୍ତ୍ର ଦେଇକି ସୀତା ରୂପରେ ତାହାକୁ ରଖାଗଲା। ହଁ। ରାମଚନ୍ଦ୍ର ବିବାହ ହେଲେ ଆର୍ ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ହଁ, ହଁ। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ହେନ୍ତା କାଁ? ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହୁଅ, ହଁ। ତୁମର ମୋର ପହେରା କଲି ଭେଟ ଘାଟ ହେବା, ହଁ। ତାପଛେ ରାଧାକୃଷ୍ଣ ଆମେ ଭେଟ ଘାଟ ହେବୁ। ହଁ, ହଁ। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ମୁଇଁ କାଁ? ବୁଝିପାରିଲ? ବୁଝିଲି, ବୁଝିଲି। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଗୀତେ ଲେଖେ, ଆର୍ ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଯୁଗକୁ ଯୁଗ ଏହି ମତେ। ମତେ। ପରମାନନ୍ଦ ଏହି ଜଗତେ। ଜଗତ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ। ହଁ। ତୁମେ କେନ୍ କଥା କେ ଚିନ୍ତା କରୁଛ ରାଧାରପୁର କେ ନାଇଁ ଯା ବୋଲିକରି? ହଏ ଗୋ ବାବୁ। ହଁ। କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁର କର। ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ବଏଲେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତ ଯେ, ହେ ଟାର୍ଗେଟ ର ଛୁଆ କୃଷ୍ଣ।